ଚା ନୁ ବଡ଼ା, ଚା ଟିକେ ବୋଲେ ହେଲା ନା? ଚା ଟିକେ ବୋଲେ। ରାତିରୁ ଲଗାଣ ବର୍ଷା ଚାଲିଛେ, ଆଉ ସବୁ ନଦ ନଦୀରେ ଜଳସ୍ତର ବୃଦ୍ଧି ପାଇଛେ। ଆଉ ଆପଣମାନେ ଦେଖବାରେ ପାଉଛନ୍, ଇ ପିଛରା ଯେନ୍ ଆମର୍ ଗିରସୁଲ ନଦୀ ଅଛେ, ଇ ଗିରସୁଲ ନଦୀରେ ବି ଇ ପ୍ରକାର ବଢ଼ି ପାଣି ଆସୁଛେ। ଆଉ ବହୁତ ଲୋକ୍ ନଦୀର ଇ ସାଇଡ୍‌କେ ବି ରହିଯାଇଛନ୍, ଆଉ ସେ ସାଇଡ୍‌କେ ବି ବହୁତ ଲୋକ୍ ଅଛନ୍। ଯିବାର ଆସିବାର ବହୁତ ଅସୁବିଧା ହଉଛେ, ଲୋକଙ୍କର ଗମନାଗମନରେ ଇଟା ପ୍ରତିବନ୍ଧକ ସୃଷ୍ଟି କରିଛେ ଯେ ଇ ଯେନ୍ ବ୍ରିଜଟା ଏତେ ଡାଉନରେ ଅଛେ, ମାନେ ଇ ବ୍ରିଜକେ ଆଉ ଟିକେ ଇତାର ହାଇଟ୍ କରିକି ନୂତନ ଭାବରେ ତିଆର କରବାର୍ ଲାଗି ଜନସାଧାରଣ ଅନୁରୋଧ ରଖିଛନ୍। ଇଟାକେ ଆପଣ ଗୁରୁତ୍ୱ ଦେଇକରି ନିଶ୍ଚିତ ଭାବେ ଲୋକଙ୍କର ଗମନାଗମନ ବ୍ୟବସ୍ଥାକେ ସୁବିଧା କରବାର୍ ଲାଗି ଇ ବ୍ରିଜକେ ଆଉ ଟିକେ ଉଚ୍ଚତର କରବାର୍ ଲାଗି ଅନୁରୋଧ ରଖୁଛେ। ଆଜ୍ଞା, ଯେନ୍ଟା ବି କହିଲେ ସେଟା ରାଇଟ୍ ହେ। ଆଉ ବ୍ରିଜଟା ଉଚ୍ଚା ଟିକେ କଲେ ବହୁତ ବଢ଼ିଆ ହେତା, ବହୁତ ଅସୁବିଧାରେ ଲୋକ୍ ସମ୍ମୁଖୀନ ହଉଛନ୍। ବର୍ଷା ମାସେ ପ୍ରୋବ୍ଲେମ୍ ବି ହଉଛେ, ଦେଖ ଟିକେ, ତୁମେ ବି ଦେଖୁଛ। ବହୁତ ପ୍ରୋବ୍ଲେମ୍ ହଉଛେ। ବର୍ଷା ମାସେ ଗୋଟେ ହାଇଟ୍ ବଢ଼ାଲେ ଟିକେ ଭଲ।